ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆମେ ବି ଭଲ୍ ଅଛୁଁ। ଆଜ୍ ଫିର୍ ଗୁଟେ ଛୋଟିଆ, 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 ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡିଓ ଭଲ୍ ଲାଗ୍ବା ତ ଲାଇକ୍ ଟେ କରିଦେଇଥିବେ ଆଉ କମେଣ୍ଟ ଟେ ବି ପ୍ୟାରା ସା କରିଦେଇଥିବେ। ତ ଇନ ବାଟ୍ ଦୁଆରେ ଆମର ଲାଗିଥିଲା ଯେନ୍ ଫୁଲ୍, ସେ ଫୁଲ୍ର ଆମ୍ ପତରଟା ଯାଇଥିଲା ନା ଶୁଖି। ତ ମୁଇଁ ଭାବଲି ନୂଆ ଆମ୍ ପତର ଲଗେଇ ପକାମା, ସେଥିର୍ ଲାଗି କିନି ଫୁଲ୍କେ ମୁଇଁ ହିଟେ ପକଉଛେଁ। ଆଏଜ୍ କିନି ମତେ ଭଲ୍ ନାଇଁ ଲାଗୁଥିଲା, କେଁଥିର୍ ଲାଗି ମୁଇଁ ଦୁଇ ପହରେ ଟିକେ ବି ଶୁଇ ନାଇଁ ପାରିଥିଲି। ଲୋକକେ ଯେନ୍ତା କରିକିନି ଖାଏବାଟା ଜରୁରୀ ଥିସି, ନିଶ୍ୱାସ ନେବା ଜରୁରୀ ଥିସି, ହେନ୍ତା ମତେ ଦୁଇ ପହରେ ଶୁଇବାଟା ଜରୁରୀ ଥିସି। ତାହାର୍ ବିନା ମୋର୍ ଦିନଟା ନାଇଁ କଟେ। ବସ୍ ଖାଅ, ପିଅ, ଜିନ୍ଦଗି ଜିଅ ଆର୍ ସୋ କେ ମର୍ ଯାଅ, ହେତ୍କି ତ ଜାନ୍ସି ଆରୁ। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ଯେନ୍ ଆମ୍ ପତର୍ ଥିଲା ସେଟାକେ ହିଟେଇ ଦେଇଛେଁ, ଆରୁ ଫେର୍ ଗୁଟେ ନୂଆ ଆମ୍ ପତର୍ ଲଗେଇ କରି ଫେର୍ ଥରେ ଟାଙ୍ଗି ଦେମି। କାହାକେ କାହାକେ କିନି ଇ ଯେନ୍ ଫୁଲ୍ଟା, ପ୍ଲାଷ୍ଟିକ୍ ଫୁଲ୍ଟା ଭଲ୍ ଲାଗ୍ସି କହ ତ? ମାନେ ମତେ ତ ବହୁତ ଭଲ୍ ଲାଗ୍ସି, ସେଟା ସଫ୍ଟ ସଫ୍ଟ ଥିସି କିନି, ଗୁଦୁ ଗୁଦୁ କରିଥିସି, ହେଥିର୍ ଲାଗି। ହେ ଭଗବାନ୍, ମାନେ ମୋର୍ ହରକତ୍ ଛୋଟ୍ ଛୁଆ ବାଗି ଅଛେ ବୋଲିକରି ଦୁନିଆରେ ସବୁ ଛୁଆ, ସବୁ ମାନେ ସବକର୍ ମନ୍ ଥୋଡ଼ି ଛୁଆ ବାଗି ଥିବା, ସବକର୍ ହରକତ୍ ଥୋଡ଼ି ଛୁଆ ବାଗି ଥିବା। ହେଥିର୍ ଲାଗି ପରେ ମତେ କମେଣ୍ଟ ଆଏସି ନୌଟଙ୍କିବାଜ୍ ବୋଲିକରି। ଆର୍ ସମସ୍ତେ କିନି ମୋର୍ ଇ ନୌଟଙ୍କିକେ ହିଁ ଦେଖବାର୍ ଲାଗି ସାୟଦ୍ ମୋର୍ ଭିଡିଓକେ ଦେଖୁଛନ୍, ମତେ ହେନ୍ତା ଲାଗୁଛେ। ତ ତାର୍ ପରେ ଏଇଟା ମୁଇଁ ଫୁଲ୍କେ ମୁଇଁ ଧୁଆ ଧୁଇ ତ କିଛି ନାଇଁ କଲି, ଏବେ ଧୁଇବାର୍ ଟାଇମ୍ ହେଲେ କେନ ଅଛେ ଆର୍ ଶୁଖବା ହେଲେ କେନ କହ କିନି। ତ ହେଥିର୍ ଲାଗି ଇଟାକେ ବସ୍ ଖାଲି ରଖିଦେଲି, ଇନ ଆମ୍ ପତର୍ ଲଗେଇ କରିକିନି ଇଟାକେ ମୁଇଁ ଟାଙ୍ଗିଦେମି। ତ ବସ୍ ସେଟା ଥିଲା କଥା। ଆରୁ ଆଏଜ୍ କିନି ଦେବ୍ ଯାଇଥିଲେ ବଜାର୍, ତ ସବୁଦିନ ବଜାର୍ ଯାଏସନ୍, ତ ସେନୁ କିନି କହେଲେ ଯେ ଡଙ୍ଗା ଗୁଟେ ଆନିଦେମି ବୋଲିକରି। ତ ଛୁଆମାନଙ୍କର ମନ୍ ଜାନୁଛ, ଆମେ ବି ଗୁଟେ ଟାଇମ୍ରେ ଛୁଆ ଥିଲୁଁ। ତ ସେନୁ କିନି ମାନେ ଡଙ୍ଗା ଆନି ନାଇଁ ଦେଲେ। ତ ଯେନ୍ତା ଡଙ୍ଗା ନାଇଁ ଆନି ଦେଇଛନ୍, ତ ଅଂଶିକା କାନ୍ଦି ବସଲା। ତ ମୁଇଁ କହେଲି, ଗଲା ଥର ମୁଇଁ ଗୁଟେ ଯେନ୍ ଫୁଲ୍ର ଡୁଙ୍ଗା ବନେଇଥିଲି, ତ ହେଟାକେ ନେଇକରି ହୁଲେଇ ଦେବୁ। ସେ କହେଲା, ଇଟା ନାଇଁ, ମତେ ଆର୍ ବଢ଼ିଆଟା ଦରକାର୍, ଆର୍ ବଢ଼ିଆଟା ଦରକାର୍। ତାପରେ ମୁଇଁ ଲାଗିଗନି ଇନ ନାଡ଼ ଫୁଲ୍ ତୁଲବାର୍ ତି। ଆରୁ କାଁ କରବ, ସେ ଯେନ୍ ଗେଣ୍ଡୁ ଫୁଲ୍ ଖୁପା ଫୁଲ୍ ନାଇଁ କେଁ, ହେଟା ତ ନାଇଁ ନା, ବାକି କାଁ କର୍ମା, ଇଟା ହିଁ କରବାକେ ପଡ଼ବା। ତାର୍ ପରେ ବୁତଲ୍ ଗୁଟେ କାଟି କରି ସେନ ମୁଇଁ ଫୁଲ୍ ଗୁଟେ ବନେଇ ପକେଇଛେଁ। ଆର୍ ଇନ ଆମର୍ ବେଙ୍ଗଟି କିନି ସୋଲ୍କେ ରଚେବାରେ ଲାଗିଛନ୍। ଇଟା ୱାଟର୍ କଲର୍ ମାରୁଛୁଁ ବୋ, ପେନ୍ ମିଶେଇ ମିଶେଇ କରି, ଆର୍ କାଁ କରବ କହ? ତାର୍ ପରେ ମୁଇଁ ଡିଜାଇନ୍ ଯେନ୍ ବନାବାର୍ ଲାଗି ଚେଷ୍ଟା କରିଥିଲି, ଡିଜାଇନ୍ କି ମିନି ହଗି ଦେଲା ଯେ କିଏ ଜାନି। ମାନେ ଏନ୍ତା ଦିସ୍ଲା ଯେ ଆର୍ କାଣା କହେବ। ତାପରେ ମୁଇଁ ବି ଇରିଟେଟ୍ ହେଇକରି ସେଟାକେ ଘଷି ଘୁଷା କରି ମାନେ ପୁଛି ହିଁ ପକାଲି। ଲାଷ୍ଟକେ ଇନ ଫୁଲ୍ ଦୁରା ମୁଇଁ ଖୁଚି ଦେଇଥିଲି। ଆରୁ ଇନ ଦେଖ, ଇଟା ଆଏଜ୍ କିନି ଆମର୍ ଘରେ ଅଠା ବି ନାଇଁ ଥିଲା, ଦୁକାନ୍କେ ଘିନି ଗଲାକେ ବି ନାଇଁ ମିଲଲା। ତାପରେ କାଣା କନି, ନଖ୍ ପାଲିସ୍ ଟିକେ ଆନଲି ଆର୍ ସେନ ଘଷି ସାରଲା ପରେ କିନି ଉପରେ ଏଟା ଚିକି ଟିକେ ଛିରଛିରେ ଦେନି। ଆର୍ ସେନୁ ମୁଇଁ ଫୁଲ୍ ଫୁଲା ଦୁରା ଇଆଡ଼ୁ ସିଆଡ଼ୁ ଯୁଗାଡ଼ କନି ଆର୍ ଇଟା ଗୁଟେ ମୁଇଁ ବନେଇଦେନି। କାଁ କରବ କହ, ଛୁଆମାନଙ୍କର୍ ମନ୍ କିନି ଗୁଟେ ଇ ପ୍ରକାରର ଥିସି। ମୁଇଁ ଆର୍ କାଣା କହେମି, ଛୁଆମାନଙ୍କର୍ ଲାଗି ନା ଆମେ କିଛି ବି କରି ପକାସୁଁ, ମା ମାନେ କିନି କିଛି ବି କରି ପକାସୁଁ। ଆର୍ ମୋର୍ ଦୁଇଟା ଛୁଆକେ ଲାଗ୍ସି ଯେ ମୋର୍ ମା ଦୁନିଆର ଏନ୍ତା ଗୁଟେ ମା ଯେ ଯାହାକେ ସବୁ ଜଣା। ବାକି ମୁଇଁ ଜାନିଛେଁ ମତେ କିଛି ଜଣା ନାଇଁ, ମାତ୍ର ମୋର୍ ଛୁଆମାନକେ ଲାଗ୍ସି ମୋର୍ ମା ଅଲ୍ ଇନ୍ ୱାନ୍, ଆର୍ ଯାହା କହେଲେ ସେ ସବୁ ଜାନ୍ସି। ତ ସେ ଜିନିଷ୍ର ଲାଜ୍ ରଖବାର୍ ଲାଗି ମତେ ଇଟା ଗୁଟେ ବନାବାର୍ ଲାଗି ପଡ଼ଲା, ଯେନ୍ଟାକି ମତେ ମନ୍ ଭିତରୁ ସନ୍ତୁଷ୍ଟି ନାଇଁ ଦେବାର୍, ଆରୁ କାରଣ ଇଟା ହେତ୍କି ସୁନ୍ଦର୍ ବି ନାଇଁ ଦିସ୍ବାର୍। ତ ଆପଣମାନଙ୍କୁ କେନ୍ତା ଲାଗଲା ଛୁଆ ବୁଝାବାର୍ ଲାଗି କହେବେ। ମା ମାନଙ୍କର୍ କିନି ମାନେ ହୃଦୟ ଏତେ କୋମଲ୍ ଥିସି, ଆର୍ ଏନ୍ତା ନିଜର୍ ଛୁଆକେ ଭାବସନ୍ ଯେ କିନି ସବୁ ଛୁଆକେ ହିଁ ଭାବସନ୍ ବଲ ତ, ନିଜର୍ ଛୁଆକେ ଟିକେ ଅଧିକା ଭାବସନ୍। ଯେତେବେଲେ ଛୁଆ ହେସି କିନି ତମେ ଯେତେ ବି ଖିକଉଥ, ଲେକିନ୍ ଏନ୍ତା ଗୁଟେ ଟାଇମ୍ ଆଏସି ଯେ କିନି ମାନେ ସେ ହାତେ ପୁଛିକରି ସେ ହାତେ ବି ଖାଏସନ୍। କାଲ୍କେ ସକାଲୁ ଗାଧି ଯିବାର୍ ଅଛେ, ତ ଫୁଲ୍ ଫାଲ୍ ଇଛନ୍ରୁ ହିଁ ଯୁଗାଡ଼ କରବା ଲାଗି ପଡ଼ବା। ତ ଇନ ମୁଇଁ ଫୁଲ୍ ଗୁଟେ ତୁଲି ପକାଲି, ଇଟା କାଏଁ ଫୁଲ୍ କହେସନ୍ ମତେ ବତାବେ। ତାର୍ ସାଙ୍ଗେ ବେଲପତର୍ ଦୁରା ବି ମୁଇଁ ତୁଲି ପକେଇଛେଁ, ଆରୁ ବାକି ସବୁ ଜିନିଷ୍ କିନି ଗୁଟେ ଗୁଟେ କରି ଯୁଗାଡ଼ କରି ପକାମି। ଇ ଯେନ୍ ଇନୁ ଗୁଟେ ହେନୁ ଗୁଟେ ସବୁ ଖୁଜବାରେ କିନି ବହୁତ ଟାଇମ୍ ପଲେଇ ଯାଏସି ଗୋ, ହେଥିର୍ ଲାଗି ପରେ। ତ ଇନ ମୁଇଁ ଇଟା ସବୁ ଯୁଗାଡ଼ କରି ପକାଲି, ମାନେ ଫୁଲ୍ ଆର୍ ବେଲପତର୍ ଖାଲି, ଆର୍ ତାପରେ ଆମ୍ ପତର୍। ଆମ୍ ପତର୍ ବିନା କଲସ୍ କେନ୍ତା କରି ଥାପମି? କାଲ୍କେ ସକାଲେ ଗାଧି କରି ଆସ୍ଲେ ପୂଜା ବି ତ କରବାର୍ ଅଛେ। ମାସ୍ ସାରା କିନି ମାଛ୍ ମାଂସ ଖାଇ ଖାଇ କରି ଯେନ୍ ପାପ୍ଟା ମୁଇଁ କମେଇଛେଁ ବର୍ଷ ସାରା ବଲ ତ, ସେଟା ଗୁଟେ ଦିନ୍, 365 ଦିନଟା ଗୁଟେ ଦିନ୍ ମୁଇଁ ପୂଜା ପାଠ୍ କରି କରି ପରେ ଅସୁଲ୍ କରି ପକାମି, ହେନ୍ତା ମୋର୍ ମନର୍ ବେହେମ୍ ଏ। ଯଦି ତମର୍ ମନ୍ ଭିତରେ ପାପ୍ ଅଛି କିନି, ତମେ ଗଙ୍ଗା ଯିକର୍ ଗାଧଲା ପରେ ବି ତମର୍ ପାପ୍ ଧୁଇ ନାଇଁ ହୁଏ। ତ ଯେତେବେଲେ କିନି ଆମର୍ ଆୟୁ ହେଲା, ମୁଇଁ କିନି ବିଶ୍ୱାସ କରବେ, ହେ ହାତେ ପୁଛି କରି, ମାନେ ହାତ୍କେ ଶାଢ଼ୀରେ ପୁଛି ଦିଏଁ, ଯେତେବେଲେ ସେ ଝାଡ଼ା କରିଥିବା, ସେ ସାଙ୍ଗେ ହି ସେ ହାତେ ହି ଖାଇ ଦଉଥିନି। ମାନେ ସାବୁନ୍ ମାରିକରି ଧୁଇବାର୍ କି ହାତ୍କେ ପାଏନ୍ ଟିକେ ଦେଇକରି ଧୁଇବାର୍ ହେନ୍ତା ଟୋଟାଲି ନାଇଁ ନା। ମାନେ ହେନ୍ତା ବି ହେସୁଁ ଆମେ ଯେ ଦେଖନୁ, ମାନେ କାଣା ଦିନ୍ ଥିସି। ସିଗନ୍କେ ବି କିନି ପନତ୍ କାନିରେ ପୁଛି ଦଉଥିସୁଁ, ସେ ପନତ୍ କାନିରେ ଆମେ ମୁହୁଁକେ ପୁଛି ପକଉଥିସୁଁ। ହେ ଭଗବାନ୍, ଏନ୍ତା ଏନ୍ତା କାମ୍ ମାନେ କରିଛେଁ ବାଗି ଲାଗ୍ସି ଆଏଜ୍ କା ଡେଟ୍ରେ, ଜାନିଛ। ତାପରେ କିନି ଇଟା ଆୟୁକେ କହେଲି, "ଜାନୁ ବେଟା, ମଡ଼ା ଫୁଲ୍ ଦୁଇଟା ଆନି ଦେବୁ" ବୋଲିକରି। କାଣା ଅମୃତ ମଡ଼ା ଫୁଲ୍ ବେଲ କେଁ ହେନ୍ତା ନି ସେ, ଇଟା କି ଆମେ ମଡ଼ା ଫୁଲ୍ କହେସୁଁ ମୋର୍ ମା ଘର୍ ସାଇଡ୍, ଆଉ ଇନ କିନି ଖୁପା ଫୁଲ୍ କହେସୁଁ। ଆପଣମାନେ ଗେଣ୍ଡୁ ଫୁଲ୍ ବୋଲି ଜାନିଥିବେ, ତ ହେଇ ଫୁଲ୍ ଏ। ତ ଇଟା ତାପରେ ମୁଇଁ ସଜେଇ ଦେଲି, ଆରୁ ମତେ ତ ବହୁତ ଭଲ୍ ଲାଗଲା। ଏବେକା ଯାଇକରି ମତେ ଭଲ୍ ଲାଗଲା ବୋଲ ତ ଖୁସ୍ ଲାଗଲା ଟିକେ ବାଗି। ତାର୍ପରେ ସେ ଆମ୍ ପତର୍ ତ ଗୁଥି ନାଇଁ ପାରଲି, କେଁଥିର୍ ଲାଗି ମୋର୍ ପାଖେ ଟାଇମ୍ ବି ନାଇଁ ଥିଲା। ତ ଆରୁ କାଣା କରମି, ହେନ୍ତା ହି ଲଗେଇ ଦେଇଥିଲି ନା, ଏନ୍ତା ହି ଲାଗିଥା, କାଲ୍କେ ଲଗାମି ପଛେ, ଥେଇ ଦିଅ ରେ ବୁଆ ବେନି। ଆରୁ ଇଟା ଏନ୍ତା ହି ସେ ଫୁଲ୍କେ ଲଗେଇଦେନି, ଯେହେତୁ ଖୁଲିଥିଲି କିନି ହେଥିର୍ ଲାଗି। ଏ ଦେଖୁଛ, ହରକତ୍ ମାନେ ତ ମୋର୍ ଆଏଜ୍ ବି ବଚପନା କେତେବେଲେ ବି ନାଇଁ ଯିବାର୍। ଆର୍ ମୋର୍ ଲୋକବାକ୍ ମାନେ ସବୁ ଦେଖି କରିକିନି, ମୋର୍ ଶଶୁର୍ ଘରର୍ ଲୋକବାକ୍ ଆର୍ ମୋର୍ ବୁଆ ଘରର୍ ଲୋକବାକ୍, ଇ ଟୁକିଲଟା ମାନେ ପାଗଲ୍ ହେଇଗଲାନ, ମାନେ ତାର୍ ହରକତ୍ ମାନେ ହି ବଚପନା ଥିଲା ବାଗିରେ ବୁଆ, ଦୁଇଟା ଛୁଆର୍ ମା ଏ କି ସେ ନିଜେ ଛୁଆ ଏ ବୋଲି ଭାବୁଥିବେ ନି। ତାପରେ ଦୁଆର୍କେ ମୁଇଁ ବନ୍ଧେଇ ପକେଇଥିଲି। ଦୁଆର୍କେ ବେଲେ ଦେଖ, ବାଟ୍ ଦୁଆରେ କିନି ପୁରା ଅବସ୍ଥା ହେଇଯାଇଥିଲା, ତ ହେଥିର୍ ଲାଗି ଟିକେ ବନ୍ଧେଇ ଦେନି। ଆରୁ ପୁରା ଦୁଆର୍ ସାରା କିନି ବନ୍ଧାବାର୍ ବୋଲେ ତ ଖାଲି ହେତ୍କି ଟିକେ ବନ୍ଧାନି, ଆରୁ ଟିକେ ତେଲ୍ ତୁଲା ଲଗେଇ କରି କୁରି ହେସି। କାଲ୍କେ ମୁଇଁ ସକାଲୁ ମୁଡ଼୍ ଛଡ଼ାମି, ତ ହେଥିର୍ ଲାଗି। ତ ଏନ ତେଲ୍ ଲଗେଇ କରି ଯେନ୍ତା କୁରି ହେଇଛେ, ମୋର୍ ମୁଡ଼ର୍ ଅଧା ବାଲ୍ ପୁରା ଉଲି ହେଇଗଲା। ଇ ଟାଇମ୍ରେ ମୁଇଁ ଝୁନୁ ସାଙ୍ଗେ କଥା ହଉଥିନି, ତାହାକେ ପଚରାନି ଯେ ସେ ତେଲ୍ ତତେ କେନ୍ତା କାମ୍ ଦେଲା ରେ ବୋଲିକରି ଯେ ମତେ ଭଲ୍ କାମ୍ ଦେଲା ବୋଲଛେ, ହାଁ। ତ ମୋର୍ କିନି ନଜର୍ ପଡ଼ି ଯାଇଛେ ଗୋ, ନଜର୍। ଇ ନଜର୍ ଗୁଟେ ଏନ୍ତା ଜିନିଷ୍ ଯେ ତମର୍ ଖୁସି କିନି ଜଲେଇ କରି ମାରିଦେବା ଜିନିଷ। କାଁ କର୍ମା ଆରୁ, ପୁରା ପନିଆ ପନିଆ ଉଲି ହେଇଯାଉଛେ ଆରୁ ନାଇଁ କହନା ଯେନ୍ତା ଲାଗୁଛେ ମତେ ଯେ। ତ ଇଥର ଫେର୍ ତେଲ୍ ଗୁଟେ ଚେଞ୍ଜ କରମି। ଆରୁ କେନ୍ ମୋର୍ ବାଲ୍ କେ କିନି ଏବେ ପ୍ରାୟ ମୁଇଁ ବାନ୍ଧି କରି ହିଁ ରଖୁଛେଁ, ଆର୍ ଖୁଲା କରି କରି ନା ରଖବାର୍ ନା। କେଁ ଜାନ କାହାର୍ ନଜର୍ କେନ୍ତା ଥିଲା ଯେ କହ କିନି। ସବେ ଭିଡିଓରେ ବି ଦେଖିଲେ ଭଲ୍ ଲୋକର୍ ତ ଭଲ୍ ଥିସି ବଲ ତ, ହେନ୍ତା ନାଇଁ କହେଁ ଯେ ଖରାପ୍ ନଜର୍ ହି ସବକର୍ ଥିସି। କିଛି ଲୋକର୍ ଆଶୀର୍ବାଦ୍, ଗଲା ବର୍ଷ ମୁଇଁ ଯେତେ କାନ୍ଦୁଥିନି ଯେ କିଛି ଲୋକର୍ ଆଶୀର୍ବାଦ୍ ବି ମୋର୍ ଉପରେ ପଡ଼ିଛେ। ଖାଲି ଖରାପ୍ ଜିନିଷ୍ କେ ମୁଇଁ ନାଇଁ କହେଁ, କେଁଥିର୍ ଲାଗି କିଛି ନାଇଁ ଦିଦି, ଭଲ୍ ହେଇଯିବା, କିଛି ନାଇଁ, ଆମେ ତମର୍ ସାଙ୍ଗେ ଅଛୁଁ, କିଛି ନାଇଁ ବନି, ଭଲ୍ ହେଇଯିବା। ମୋର୍ନୁ ବଡ଼୍ ଲୋକମାନେ ବି ମତେ ଆଶୀର୍ବାଦ୍ କରିଛନ୍, ଛୋଟ୍ ଲୋକମାନେ ବି ସହାନୁଭୂତି ଦେଇଛନ୍। ତ ମୁଇଁ କିନି ସେଥିର୍ ଲାଗି ସାୟଦ୍ ଆଜିର ଡେଟ୍ରେ ସବୁ କିଛି ଠିକ୍ ହେଇଗଲା ଆର୍ ମୁଇଁ ଖୁସ୍ ଅଛେଁ। ମାନେ ସବୁ କିଛି ହି ବଦଲି ଗଲା ଗୁଟେ ବର୍ଷ ଭିତରେ। ତାପରେ ଇନ କିନି ସନ୍ଧ୍ୟା ପୁରା ଗଡ଼ି ଯାଇଥିଲା ନା, ଲାଇଟ୍ ନାଇଁ ଥିଲା, ତ ମୁଇଁ କିଛି ଭିଡିଓ ନାଇଁ ବନାଲି। ଭାତ୍ ଦାଏଲ୍ ଟିକେ ରାନ୍ଧି ଦେଇଥିଲି। ଆରୁ ଏବେ ରଙ୍ଗୋଲି କାଟ୍ମି ବୋଲିଥିନି, ଫେର୍ ଭାବ୍ଲି ଯେ ସକାଲ୍କେ ହି କାଟ୍ମି, ଇଛନା ନାଇଁ କାଟେ ନା ବେନି। ପୁରା ବହୁତ ଟାଇମ୍ ହେଲା ପରେ ଯାଇକରି ଲାଇଟ୍ ଆସ୍ଲା। ତ ଇଟା କିନି ମୁଇଁ ମିର୍ଚା ଟିକେ ଭାଜୁଥିଲି, ତ ଭାବ୍ଲି ଆପଣମାନଙ୍କର ସାଙ୍ଗେ ବି ସେୟାର କରିଦେସି। ଦାଏଲ୍ ସାଙ୍ଗେ କିନି ମିର୍ଚା ଭଜା ଲୋକ୍ ନାସ୍ତା କରୁଥିବେ ଚାହା ସାଙ୍ଗେ, ଲେକିନ୍ ଆମେ କିନି ଭାତ୍ ସଙ୍ଗେ ଖାଇସୁଁ। ଆର୍ ଗରମ୍ ଗରମ୍ ଖାଇଲେ ଭଲ୍ ଲାଗ୍ସି ବେଲେ ଦେବ୍, ତ ଦୁଇଟା ଛାନନୁ ଭଲ୍ ଲାଗ୍ବା ବେଲେ। ତ ଇନ କିନି ହଲ୍ଦି ପାଉଡର୍, ନୁନ୍ ଆରୁ ଯେନ୍ ଜିରା, ଧନିଆ ଆରୁ ମିର୍ଚାକେ ଭାଜ୍ଲାଟା ମୁଇଁ ନିଜେ ହି ଭାଜ୍ସି ବୋଲେ ତ, ଆର୍ ଗୁଣ୍ଡ କରସି, ସେ ଗୁଣ୍ଡ ଆର୍ ପାଏନ୍ ଦେଇକରି ଇନ ଆର୍ ସୁଢ଼ା ସୁଢ଼ି କିଛି ନାଇଁ ଦି, ବସ୍ ଖାଲି ଇଟାକେ ମିକ୍ସ କଲି। ମିକ୍ସ କରି ସାରଲା ପରେ କିନି ତେଲ୍ ଟିକେ ବସାମି ଆରୁ ଇନ ମିର୍ଚା ଆନ୍ ଆୟୁକେ ବୋଲିକରି କହେନି, ସେ ମିର୍ଚା ଆନ୍ଲା ଆର୍ ଯାଇଛେ ଲେମ୍ବୁ ପାଏନ୍ ବନାବାର୍ ଲାଗି। ସକାଲେ ଆମ ଘରକେ ଲୋକଟେ ଆଇସିଥିଲେ, ତ ଲେମ୍ବୁ ପାଏନ୍ ବନେଇ କରି ଦେଇଥିନି ଆର୍ ଟିକେ ବାକି ରଖିଦେଇଥିନି। ତ ମୋର୍ ପିଲା କାଣା କରିଛେ, ଇଟା କିଚକିଚା ପାଏନ୍ ବେଲା ନେଲା ଆର୍ ଫିକିଦେଲା, କାଁ କରବ କହ? ତାପରେ ସେତେବେଲୁ ହିଁ ସେ ପଛେ ପଡ଼ିଛେ, ମା, ଲେମ୍ବୁ ପାଏନ୍ କେନ୍ତା କରି ବନାସନ୍, ମତେ ବତା, ଲେମ୍ବୁ ପାଏନ୍ କେନ୍ତା କରି ବନାସନ୍। ତାପରେ ତାକେ ଯେନ୍ତା ବତେଇ ଦେଇଛେଁ କିନି, ସେ ଯାଇକରି ଲେମ୍ବୁ ପାଏନ୍ ବନଉଛେ। ଲେମ୍ବୁ ପାଏନ୍ ପିଇ କରି ହିଁ ସେ ଛାଡ଼ବା, ନାଇଁ ହେଲେ ନାଇଁ ଛାଡ଼େ। ତାପରେ ମୁଇଁ ମିର୍ଚା ଗୁଟେ ଗୁଟେ କରି କାଟି ତେଲ୍ ଗନି ଆର୍ ତେଲ୍ ଥି ଛାନ୍ ତେଲ୍ ଗନି ଆର୍ ଭଲ୍ ଲାଗ୍ସି ବି ଏକ୍ଚୁଆଲି ନି କେଁ। ମତେ ତ ପସନ୍ଦ ବଲ ତ। ଚଟନି ଟିକେ ବାଟ୍ମି ବୋଲିଥିନି, ଲେକିନ୍ ଚଟନି ନି ବାଟେ ନା, ମିର୍ଚା ଟିକେ ଭାଜି କରି ଆରୁ ଦାଏଲ୍ ସଙ୍ଗେ ଭାତ୍ ଖାଇଦେମା ନା। ଆର୍ ଇଛନ୍ ଫେର୍ ଖୁରି ଗିନା ପତର୍ ବି ତ ମଞ୍ଜା ଘସା କରବାର୍ ଅଛେ, ହେଁ କିନି? ତ ଆଏଜ୍ କାଣା ହେଲା, ଫୁଟବଲ୍ ଖେଲ୍ ହଉଛେ ଆମର୍ ଗାଁ ତି। ତ ଦେବ୍ ଯାଇଥିଲେ ଫୁଟବଲ୍ ଖେଲ୍ ଦେଖି, ତ ମୁଇଁ ଇମନକେ କହିଥିନି କଦଲୀ ଡୁଙ୍ଗା ଟିକେ ଆନବ ବୋଲିକରି। ତ ଯାହା ଟିକେ କରବ, ତମେ ଯଦି କଦଲୀ ଡୁଙ୍ଗାରେ, ତମେ ସୋଲ୍ରେ, ତମେ ଯାହାଥି ବି ବନାହ, କଦଲୀ ଡୁଙ୍ଗା ହିଁ ପରମ୍ପରା ଅଛେ। ଆର୍ କଦଲୀ ଡୁଙ୍ଗା ହିଁ ଉହ୍ଲାବାର୍ କଥା କାର୍ତ୍ତିକ ପୁନି ଦିନ। ତ ମୁଇଁ ଇମନକେ କହିଥିନି କଦଲୀ ଡୁଙ୍ଗା ଆନିକରି ଆସ୍ବ ଆର୍ କଦଲୀ ଟିକେ ଆନିକରି ଆସ୍ବ ବୋଲିକରି। ତ ଆୟୁକେ ଯଦି କହିଥିତି ନାଇଁ କେଁ, ଆୟୁ ଆନି ଦେଇଥିତା, ଲେକିନ୍ ମୁଇଁ ମୋର୍ ପତିଦେବ୍ ଉପରେ ବିଶ୍ୱାସ କରି କରି ୟାର୍ ସବୁଦିନକେ ପସ୍ତେ ହଉଛେଁ, ଜାନିଛ। ମାନେ ଜୀବନ ଭର୍ ପସ୍ତାମି ବାଗି ଲାଗୁଛେ। ଇ ମୋର୍ ପିଲାକେ ଯଦି ବର୍ଗିମି ନେକେ ସବୁ କରିଦେବା, ଲେକିନ୍ ସେ ମୋର୍ ପିଲାର୍ ବୁଆକେ ବର୍ଗିଲେ କିଛି ନା କରିଦେଅନ୍। ତ ଇନ ମିର୍ଚା ପକୋଡ଼ା ଗରମା ଗରମ କେତେ ଭଲ୍ ଲାଗ୍ସି ଦେଖୁଛେ। ଆର୍ ସିଆଡ଼େ ଦେଖୁଛେ, ତାର୍ ଘଣ୍ଟା ଦେଖୁଛେ, ଆଇଫୋନ୍ ବାଗି ଲାଗୁଥିବା ତାହାକେ ପୁଷ୍ପା ରାଜପୁରେ। ଖୋରେ ମୋର୍ ପିଲାର୍ ଗୁଟେ ବି ଭୁରକୁଟି, ଗୁଟେ ଖୁସି ବୋ ହେଟା, ଆର୍ କିଛି ନାଇଁ ସେ। ତାପରେ ଇନ ମିର୍ଚା ପକୋଡ଼ା ମୋର୍ ଭଜା ଭୁଜି ସରିଥିଲା ନା, ଭାଜି ଭୁଜା କରି ଖାଇ ଖୁଆ ସାରନୁ। ଇଟା ଖୁରି ଗିନା ପତର୍ ମଞ୍ଜା ଘଷା କରବାର୍ ଟାଇମ୍। ତ ଗୁଟେ ଥି ତେଲ୍ ଅଛେ ଆର୍ ଭାତ୍ ଟିକେ ବାଗି ଅଛେ। ଆରୁ ଭାତ୍ କିନି ମୁଇଁ ସବୁଦିନ ଗଞ୍ଜନା ଟିକେ ବାଗି ରଖିଦେଇଥିସି, ନେଇ ବି ବାସି ଖାଉଁ, ବାକି ଆମେ ଟିକେ ରଖିଦେଇଥିସୁଁ ହାଁଡ଼ିକେ, ଖୁଲା ଖାଲି ନାଇଁ କରୁଁ ବଲ ତ। ହଁ, ବାଇଚାନ୍ସ କେବେ କେବେ ଯଦି ହେଇଗଲେ ହେନ୍ତା ହେଇଯାଏସି ପଛେ ଯେ ଖାଲି ହେଇଯାଏସି। ତାପରେ ଇଟା ବି ସରଫ ଟିକେ ଦେଇକରି ଧୁଇ ଦଉଛେଁ। ହେନ୍ତା ତ ଆମେ ପଞ୍ଚୁକ ଷ୍ଟାର୍ଟ ହେଲା ଦିନୁ ଆମେ ସାୟଦ ଖାଇଛୁଁ ମାଛ୍ ମାଂସ। ମୁଇଁ ତ ନାଇଁ ଜାନ୍, ସୋର୍ ନାଇଁ ଏ ବୋ ମତେ, ମୁଇଁ ଖାଇଛେଁ କି ନାଇଁ ଯେ, କାରଣ ଆମେ ପ୍ରାୟ ହି ସବୁଦିନ ଖାଉଥିସୁଁ। ତ ଖାଇଛୁଁ କି ନାଇଁ ଯେ ମୋର୍ ସୋର୍ ନାଇଁ ନା। ବାକି ଭିଡ଼ିଓରେ ତ ନାଇଁ ଦେଖାବାର୍ ନି, ଭିଡ଼ିଓ ତି ନାଇଁ ଦେଖାବାର୍ ମତଲବ୍ ନାଇଁ ହିଁ ରାନ୍ଧିଥିମୁ, ନାଇଁ ହେଲେ ମୁଇଁ ନାଇଁ ଦେଖାତି। କାଣା ଗୁଟେ କଲେ ତ ମୁଇଁ ଛିକି ହେନି ଆଜ୍ ବୋଲିକରି କହୁଛେଁ, ଆରୁ ମାଂସ ରାନ୍ଧିଥିନୁ ବୋଲେ ନାଇଁ କହତି କାଁ ନି। ତ ଠିକ୍ ସେ ମତେ ସୋର୍ ବି ନାଇଁ ନା, ଫିର୍ ବି ମୁଇଁ ସରଫ ଟିକେ ଦେଇକରି ପୁଛି ଦେଇଥିଲି ବଲେ ତ ସବୁ ଆଡ଼କେ, ଯେହେତୁ କାଲକେ ଇନ କିଛି ବି ବନାମୁ କି କିଛି ବି କରମୁ ନି, ଆରୁ ପୂଜା ପାଠ ଦିନ ଗ୍ୟାସ୍ ପତରକେ ପୁଛି ପୁଛା କରି ସଫା କରି କରି ହିଁ ରଖିଥିବାର କଥା। ତାପରେ ବନ୍ଧା ଚତରା କରିଦେମି, ଆରୁ ଖୁରି ଗିନା ତ ମୁଇଁ ଧୁଇ ଦେଇ ସାରିଛେଁ ସବୁ ଜିନିଷଟା। ଇମନକେ କାଣା କାଣା ଟିକେ ଆନି ଦେବ ବୋଲିକରି କହିଥିନି ଯେ ଆନି ବି ନାଇଁ ଦି ଜାନିଛ କିନି। ତ ମତେ ଯେନ୍ ରାଗ୍ ଯେ ନାଇଁ କହନା, ହର୍ ମାନେ ସବୁ ଦିନର୍ ତାକର୍ ଗୁଟେ ଇ ଧନ୍ଦା ଚାଲିଛେ। କେବେ ବି ମାନେ କାଣା ଗୁଟେ ନି ଦେସି, କାଣା ଗୁଟେ କରିଦେସି, ଇ ଜିନିଷଟା ନାଇଁ ହୁଏ। ତାପରେ ଇନ ମୁଇଁ କିନି, ଇଟା ଶୁଇଥିଲେ ନା, ଆୟୁ, ଅଂଶିକା ଆରୁ ଦେବ୍ କରି ଶୁଇଥିଲେ ନା, ତ ମୁଇଁ ଇଟା ପୁଛୁଥିଲି ଘରକେ ରାତିର୍ ବେଲିଆ ଏଖା। ସେମାନେ, ହେ ଯେନ୍ ଗଦି ନାଇଁ ଅଛେ କେନ୍, ମୁଇଁ ଏକ୍ସରସାଇଜ୍ କରସି ସକାଲୁ ଉଠିକରି, ନର୍ଦି ନାଇଁ ଯିବାର୍ ନା ରୋଡ୍ ବାଟକେ, ତ ସକାଲୁ ଉଠସି, ଏକ୍ସରସାଇଜ୍ କରସି। ଆମର୍ କିନି କିଛି ଲୋକର୍ କିନି ଦୁଃଖ ଇଟା ଥିସି ଯେ ଆମର୍ ଓଭର ୱେଟ୍ ନାଇଁ ହେଇଯାଉ, ଆରୁ ଯେନ୍ ମାନେ ପାତଲା ଥିସନ୍ ସେମାନଙ୍କର୍ ଦୁଃଖ ଇଟା ଥିସି ଯେ ଆମେ ବେଶୀ ପାତଲା ନାଇଁ ହେଇଯାଉଁ, ଆମେ ବେଶୀ ମୁଟା ନାଇଁ ହେଇଯାଉଁ, ବେଶୀ ପାତଲା ନାଇଁ ହେଇଯାଉଁ। ତ ହେନ୍ତା ସବକର୍ ସାଙ୍ଗେ ହିଁ ହେସି। ତାପରେ ଇଟା ମୁଇଁ ଜୁଗ୍ରା ଜୁଗ୍ରି କରୁଥିଲି, ତ ଇମନକେ କହିଥିଲେ ହେଲେ କାଣା କରିଦଉଁ ଏକେ କହ, ତ କଦଲି ତ ନାଇଁ ଆନିଦେଲେ, ଖାଲି ଗୁଡ଼୍ ଟିକେ ଆର୍ ଚୁଡ଼ା ଟିକେ ନଉଛେଁ। କାଲକେ ସକାଲେ ହେନ ପାଏନ୍ ଛଡ଼ାସୁଁ। ଆମର୍ କିନି ମୋର୍ ବାପା ଘର୍ ଥି ମୁଇଁ ଯେନ୍ତା ଯେନ୍ତା କରେଁ କିନି, ଇନ ବି ହେନ୍ତା ହିଁ କରସିଁ। ଆମେ ସବୁଦିନକେ ବୁଡ଼୍ ଦଉଁ ନାଇଁ ଦଉଁ, ଫିର୍ ବି କିନି ହେନ୍ତା ମୁଇଁ ଲିଙ୍ଗ୍ ବନାସି, ଫୁଲ୍ ବେଲ୍ ପତର୍ ଚଢ଼ାସି, ତାପରେ ସେନ ପାଏନ୍ ଛଡ଼ାସି, ପାଏନ୍ ଛଡ଼େଇ କରି କିନି ଡଙ୍ଗା ଉହ୍ଲାସୁଁ ଆର୍ ପଲେଇ ଆଏସୁଁ। ତ ବସ୍ ହେଇଟା। ଆରୁ ଇନ ଜୁଗ୍ରା ଜୁଗ୍ରି କରିଦେଇଥିସି, ରାତିରୁ ଜୁଗ୍ରି ଦେଇଥିମି ବେଲେ ସକାଲେ ଉଠିକରି ଖୁସ୍ କରି ଗାଧି ଯିବାଟା ନି କେଁ। ତ ସବୁ କାମ୍ ସାରି କରି ଶୁଇବ ବେଲେ ନିଜକେ ବି ରିଲାକ୍ସ ଲାଗ୍ସି ଯେ ଆଃ, ମୁଇଁ ସବୁ କାମ୍ ସାରି ଦେଇଛେଁ ବୋଲିକରି। ତ कोई बात नहीं, ଡଙ୍ଗା ଦନାରେ ଇ କରି କରି ଉହ୍ଲାମା ଆରୁ କାଁ କର୍ମା ତାଲି। ନାଇଁ ଆନି ଦେଇ ତ ନାଇଁ ଆନି ଦି, ଆର୍ ହେତି ହେଲେ ମାର୍ ଲାଗସ କେଁ, ଆର୍ ଆଜି ବାଗି ଦିନରେ ହେଲେ ମୁଡ୍ ଅଫ୍ କରସ କେଁ, ହେନ୍ତା ଭାବଲି ବଲ ତ। ତାପରେ ଇନ ମୁଇଁ ସବୁ ଜୁଗ୍ରା ଜୁଗ୍ରି କଲି। ଇମାନଙ୍କର ଗୁଟେ ପରମ୍ପରା ହେଇଗଲା ନା, ଜାଣା ଗୁଟେ ମୁଇଁ ବର୍ଗି ଥିମି କିନି ସେ ଜିନିଷଟାକେ ପାସରିବାରଟା ଆରୁ ସେ ଜିନିଷଟା ନାଇଁ କରବାରଟା, ତାକର୍ ଗୁଟେ ଏନ୍ତା ହେଇ ସାରଲା ନା। ଆରୁ ଇମାନେ କିନି ସବୁବେଲେ ଭାବସନ୍ ଯେ ଯାହା ବି ମୋର୍ କନ୍ୟା ସବୁ କିଛି ସମ୍ଭାଲି ନେବା ଆରୁ ମତେ କିଛି ଟେନସନ୍ ନେବାର୍ ନାଇଁ ନା। ମାନେ ମୁଇଁ ଯେନ୍ତି ଟେନସନ୍ ଫ୍ରି ରିଲାକ୍ସ ରହବାର୍ କଥା, ସେ ଜାଗାରେ ଇମାନେ ରହେସନ୍ ଆର୍ ମୁଇଁ ସବୁବେଲେ ଟେନସନ୍ ହେଇକରି ରହେସି। ତ ଆର୍ କାଁ କର୍ମା କହ, ହେଇଟା ତ ଜୀବନ୍ ଆରୁ। ତ ଇନ ସବୁ ଜୁଗ୍ରା ଜୁଗ୍ରି, ବ୍ରସ୍, କଲଗେଟ୍, ସାମ୍ପୁ, ସରଫ୍ ଟିକେ ବି ଜୁଗ୍ରେଇ ଦେଇଛେଁ, ସାବୁନ୍ ବି ଜୁଗ୍ରା ଜୁଗ୍ରି, ମାନେ ସବୁ ଗୁଟେ ଗୁଟେ କରି। ଇନ କପଡ଼ା ଲତା ଆୟୁ ଅଂଶିକାର ମୋର୍, ତ ନୂଆଟା ନାଇଁ ନଉନା ବୋଲ ତ, ଆସ୍ଲେ ପିନ୍ଧମା ପଛେ ଆର୍ ଜୁନାଟା ନେଇ କରି ଯିମା ବେନି। ଆର୍ ଇନ ଗୁଟେ ହି ଡଙ୍ଗା ଆର୍ ଦନାତେ ହି ଉହ୍ଲାମା, ବସ୍ ସେଟା ଥିଲା କଥା। ଆରୁ ଇନ ସରଲା ମୋର୍ ସବୁ ଜୁଗ୍ରା ଜୁଗ୍ରି, ସବୁ କବାର୍। ଏବେ ଯାଏସି ମୁଇଁ କ୍ୱାର୍ଟର ଭିତର୍। ଲାଇଟ୍ ଅଫ୍ ହେଇଗଲା। ତାପରେ ଇନ ଅଂଶିକାକେ ଧରିକରି ବସଲି, ସେ ଶୁଇ ଦେଇଥିଲା ନା ପୁରା, ଆର୍ ପଙ୍ଖା ଚାଲୁଥିଲା, ତ ମେହେନ୍ଦି ରଚେଇ ଦେଲେ ଜଲ୍ଦି ସେ ଶୁଖିଯିବା। ତାପରେ ମୁଇଁ ଇନ ମେହେନ୍ଦି ରଚେଇ ବସଲି, ସେ ପୁରା ଚିଟପଟାଙ୍ଗ ଶୁଇ ଦେଇଥିଲା ନା, ତ ମୁଇଁ ସକାଲ ପାଇଲେ ଫେର୍ ନହେଲେ କାନ୍ଦବା ମତେ ମେହେନ୍ଦି ନାଇଁ ରଚେଇ ଦେଲୁ ବୋଲି, ତ ରାତି 10 ବଜେ ଇଟା ବସିକରି ରଚଉଛେଁ। ଭେରି ଗୁଡ୍। ଇଛାନ୍ ସରଲା ପରେ ଆର୍ କାଁ କରବୁ ତାଲି? ଭେରି ଗୁଡ୍, ଏକ ନମ୍ବର। ଏକ ତ ଇମନ କଲେ ଏତ୍କି ମେହନତ କର, ରାତି 10 ବଜେ ଉଠିକରି ମେହେନ୍ଦି ଲଗାହ, ଉପର ସେ ନେକା